ହ୍ୟାଲୋ, ହାଇ, ସମସ୍ତଙ୍କୁ ଜୁହାର। ମୁଇଁ ଆପଣମାନଙ୍କର ରାଧାଚୁନି ବଗର୍ତ୍ତି ଆଉ ମୋର୍ ସାଙ୍ଗେ ଅଛନ୍ ଦୀପା ନାଗ। ଆଉ ଆଜି ଗୋଟେ ବହୁତ ସୁନ୍ଦର ଏଣ୍ଟରଟେନମେଣ୍ଟ ଭିଡ଼ିଓ ବନେଇଛୁଁ, ଆଶା କରୁଛୁଁ ଆପଣମାନକେ ଭଲ୍ ଲାଗ୍ବା ବୋଲି। ଆଉ ଇ ଭିଡ଼ିଓରେ କିଛି ଷ୍ଟୋରି ନାଇଁନ, ଜଷ୍ଟ ଏଣ୍ଟରଟେନମେଣ୍ଟର ଲାଗି ବନା ହେଇଛି। ଯଦି କିଛି ଭୁଲ ଥିବା, କ୍ଷମା କରବେ। ଫେର୍ ଥରେ ଆମର ହାଇ! हे भगवान, तेरी लीला अपरंपार है। ଯଦି ଭୁଲ ଥିବା ଗୋ ମା, ମତେ କ୍ଷମା କରିଦେବ। ଆଉ ଯଦି କଣ୍ଟିନ୍ୟୁ ଏନ୍ତା ଭିଡ଼ିଓ ଦେଖବାର୍ ଲାଗି ଯଦି ଚାହୁଁଛନ୍ ବୋଇଲେ କମେଣ୍ଟ କରୁନ୍। ଆର୍ ଆମ ଇମାନ କିଛି ନି କହବ, ଜାଣିଛ, ମୁଇଁ ପୁରା ଭାସି। ଓକେ, ଓକେ, ଓକେ। ତ bye all guys, love you. भगवान, तेरी लीला अपरंपार है। କେନ୍ତା କାଣା ଭିଡ଼ିଓ ହେବା ଯେ ଆପଣମାନେ ଦେଖିବେ। ଚଷମା ଟିକେ ପିନ୍ଧସି ତ। ହାଇ! हे भगवान, तेरी लीला अपरंपार है। ଇଏ ଟିକେ ଦେଖୁନ୍। ନିଶାଇଲେ ବି। ଆକ୍ଚୁଆଲି ଆମେ ଆପଣମାନଙ୍କର ଏଣ୍ଟରଟେନମେଣ୍ଟ ଲାଗି ଭିଡ଼ିଓ ବନାସୁଁ ଆଉ ଆମର ଦର୍ଶକମାନକେ ଖୁସି କରବାର୍ ଲାଗି ଚାହେଁସୁଁ। କିଛି ଷ୍ଟୋରି ନାହିଁ ଆମର। ଆମର ଭିଡ଼ିଓରେ କିଛି ଷ୍ଟୋରି ନାହିଁ, ଆଉ ଯେନ୍ଟା ନେଚୁରାଲ, ଆମେ ନେଚୁରାଲ ଏକା ବନାସୁଁ। କେନ୍ତା? ଇଟା ହଉଛେ ଆମର ଗାଁର ସର୍ଟକଟ ରାସ୍ତା। ଇ ଭିତରକୁ ଆଇବ ବୋଇଲେ ଇନକେ ଚପ କରି ପହଞ୍ଚିବ। ଜର୍ ଯେ ମତେ କାଲି ରାତିରେ ତାତି ଫୁଟି ଯାଇଛେ। ମୋର୍ ମୁହଁ, କାନ୍, ଆଁଖ, କାନ୍ ପୁତାର କେ କାଁ ହେଲା କି ପୁରା ଅନ୍ଧାର ହେଇଗଲା। ନେବା ଲାଗି କିହେ ନି। ହେନ୍ତି ଏକଲା ଯାଉଛେ, ଜାନି। ତ ବସ୍ କେତେବେଲେ ଆଇବା ଯେ କିଏ ଜାନେ। କାର୍ ପୁଅ ପୁଅ ବୋଲମି କହ ତ। ମୋର୍ ପୁଅ ମାନେ ଇନେ ନେଇନ, ବାହାରେ ଅଛନ୍। ଆନି ଅଘା ବୋଲମି। ଦେମି ପଛେ ପଇସା, ତେଲ୍ ପକାବ ଏନି। ଆର୍ ହେ ମୋର୍ ପୁତୁରାକେ କହେନି ଯାଏ, "ଓଗୋ ବାବୁ, ମତେ କିନି ସୋନପୁର ଟିକେ ନିଅ ତ" ବୋଲେ। ଯାତା ତାକେ। ନାଇଁ ବଏଲା ତ। ଆମେ ଯେନ୍ତା ହେଲେ ବି ଆମେ 5 ଟଙ୍କିଆ ବସ୍ରେ ଯିମୁ କହେନି, ଆର୍ ଚାଲି ଚାଲି ଆଇଛେଁ, ଆଇଛେଁ। ଇଟା ମାନେ ମୋର୍ କାମ୍ ନାଇଁ ଦେବା। ମୋର୍ କାନ୍ ହୁଲେ ପୁରା ଝାଇଁ ମାରି ଦେବି, ଜାନିଛ। ବସ୍ ହେଲେ ଆସୁଛେ। ଇଟା ହଉଛେ ଆମର୍ ଗାଁ ସର୍ଟକଟ ରାସ୍ତା। ହେ ଆଡୁ ଆଇବ ବୋଇଲେ ନାଇଁ ଗାଁ ଇନକେ ପୁରା 5 ମିନିଟ୍ ଲାଗ୍ବା। ନାହେଲେ ଆମର୍ ଗାଁ କେ ରୋଡ ନି ପଡ଼ିବା। ପଡ଼ିଛେ, ବଢ଼େ ରୋଡ ଅଛେ। ଇଆଡୁ କେ ଆସେ ମା, ଫଟ କରା ଆସେ, ଝଟ କରି ଯାଏସେ। ଆଟା ନାହେଲେ ରୋଡ ନି ନେତା। କେତେବେଲେ ସେ ବସ୍ ବାଲେ ଆଏବା ଯେ? କେତେବେଲେ ଆଏବା ଯେ କିଏ ଜାନେ? ଟାଇମ୍ ମୋବାଇଲ କଥା, ମୁଇଁ କାଁ ଜାନି ଯେ? ଆସୁ ଯେତେବେଲେ ଆସବା, ନାଇଁ ଛୁଇନ ବଇଥିସି, ହଁ। ମା, କେତେବେଲେ ଆଏବା ଗୋ ସେ ବସ୍? ଫେର୍ ରେ ଦୈବ ବିଧାତା। ବସ୍କେ ଡାକି ଡାକି ତ ମରିଗନି ନ ମୁଇଁ। ମୁଇଁ ମାନକର୍ ଟେନସନ୍ ଲାଗି ମୋର୍ ମୁଡ଼୍ ଆର୍ କାମ୍ ନାଇଁ ଦେବା ନ ବୁଆ ହୋ ବୁଆ। ଏ ବୁନ୍ଦା କେ ହେଲେ କମ୍ ବୋଲୁଛ? କା କା କଥା ମାନେ ଆନୁଛେ ନ ଯେ ମାର୍, ମତେ ଖାଲି ଦସ୍ତଖତ ମରେ କହୁଛେ, ଦସ୍ତଖତ ମରେ କହୁଛେ, ଦସ୍ତଖତ ମରେ କହୁଛେ। ଇଥି ଦସ୍ତଖତ ଦେ, ସେଥି ଦସ୍ତଖତ ଦେ, ଇଥି ଦସ୍ତଖତ ଦେ, ସେଥି ଦସ୍ତଖତ ଦେ, ଖାଲି ବୋଲୁଛେ। ଲୋନ୍ ମାନେ ଉଠାଉଛନ୍ ସେଟା ଗୋ ମା, କାଁ କାଁ ଲୋନ୍ ମାନେ ଯେ। ହେନ୍ତା ତ ଥରେ ଲୋନ୍ ଉଠେଇ ଦେଇଥିଲେ ଆମକୁ ନେଇ ବୁଝେଇ କରିଛେ। ଗାଡ଼େ ପୁଲିସ ଚାପି ଯାଇଥିଲେ ଆମର୍ ଘରକେ। ବା, ଦସ୍ତଖତ ମରେ ମରେ ନେଇଥିଲେ ଆର୍ ମୁଇଁ ପଢ଼ା ନାଇଁ ଶୁଣା ନାଇଁ। ଇଥି ଦସ୍ତଖତ ଦେବା ଦେଇ ଦଉଛେ, ସେ ଦସ୍ତଖତ ଦିଆ ଦେଇ ଦଉଛେ। ଗାଡ଼େ ପୁଲିସ ଚାପି ଆଇଲେ, ଏ ବୁଆ ତମେ ଲୋନ୍ ଆନିଛ। ବୁଝାବାର୍ ନି କେନ୍ତା ବୋଲି। ଏ ବୁଆ ଆମେ କାହିଁ ଲୋନ୍ ମୁଇଁ? ଏ ବା, ମୁଇଁ କାହିଁ ଲୋନ୍ ଆଗୋ, ଆମେ ଜାନୁ ନାଇଁ ମା, ଏନ୍ତାଟା ବୋଇଲି। କାଗଜ ପତର ସାଙ୍ଗେ ସାଙ୍ଗ, ଏତେ କାଗଜ ପତର ଫାଡ଼ି ଚିରି କରି ଦେଖେଇ ଦେଲେ ମୋର୍ ମୁନୁଷ ଆର୍ ମତେ। ମା, ଆର୍ ଦସ୍ତଖତ, ଏ ବୁନ୍ଦା ନାଇଁ ଦସ୍ତଖତ ଦିଏ ନାଇଁ ବୋଇନି। ବୁନ୍ଦା ତୋରଟା ଧରିକି ପଲା ନ ତୁ। ଦସ୍ତଖତ ଫସ୍ତଖତ ଦିଏ ନାଇଁ। ବସ୍ ନାଇଁ ଆସେ ନ କାଁ ହେଲେ ମା, ମୁଇଁ ଚାଲି ଚାଲି ହେଲେ ପଲେଇ ଯିମି ନ। ଏ ଅର୍ଜୁନପୁର ଛକ୍କେ ଟିକେ ଯାସେ, ହେନେ ନ ଆର୍ ଅଲଗା କାଁ କାଁ ବସ୍ ମାନେ। ବୁଢ଼ା ବୁଢ଼ୀ ହେନୁ ଗୋ, ଉଠି ନି ପାରବା ଏଟା ପୁରା କେନ୍ତା ହେଇଯାଉଛି ଗୋ। ଚାଲି ଚାଲି ଯିମି ଯାସି। ଏ ଅର୍ଜୁନପୁର ଛକେ ବଇନି ଆସିନି। କେନ୍ତା ପୁରା ପୀଡ଼ା ହେଇଗଲାନ ପୁରା ଦିହିକେ ମୋର୍। କସି କରି ଜବର କରି ବାନ୍ଧି ଦେଇଛେ, ପୁରା ବାନ୍ଧଲା ଏନ୍ତା, ମୁଇଁ ତ ରସି ପଟ ବାନ୍ଧି ଦେଲା ଏନ୍ତା ଲାଗୁଛେ, ଜାନିଛ। କାକେ ଗୁଟେ ଦେଖଲେ ଏ ବାବୁ, ସେ ନେ ବଲମି ଆର୍ ଯିମି ହେ ଛକ୍କେ ଚାଲି ଚାଲି ଯାଉଥିସି। କିଏ ହେଲେ ଇ କଲି ଯୁଗେ ଦୟା ମାୟା ନି କାଁ ରେ, କାହାର ହେଲେ ଥିବାନ, କିଏ ହେଲେ ଗୁଲଗୁଲା ଆହା ବୋଲି ନେବାନ। ଜାନଲ, କାଲ୍ ରାତି ମୁଇଁ କେତେ କାନ୍ଦିଛେଁ, ମୋର୍ ପୁଅ ନେଇନ, ହଷ୍ଟେଲରେ ଅଛି, ଜାନିଛ? ମତେ ନା ହେଲେ ମୋର୍ ପୁଅ ଏଛେନ୍ ନ ନେଇଥିତା ଗୋ ମା। ମୁଇଁ ଟିକେ କାଣା ହେଲେ ମୋର୍ ପୁଅ ଜୀବନ ପୁରା ସହି ନି ଯାଏ, ଜାନିଛ? ପର ଲୁକ୍ କେତେ ପୁତୁରା ପୁଅ, ଭଞ୍ଜା ପୁଅ ବୋଲିକରି ଖୁଆବ ପିଆବ, କିଛି ଲାଭ ନାଇଁ ଦିଏ। ମୋର୍ ପୁଅକେ ସାଙ୍ଗେ ସାଙ୍ଗେ ଫୋନ୍ କଲି ମୁଇଁ। ହେ ଗୋ ମା, କାଁ ହେଇଛୁ ବୋଇଲା, ମୋର୍ କଥା ଶୁନି, କାଁ ହେଲୁ ମା ବୋଇଲା, ଏ ପୁଅ, ମତେ ଭଲ୍ ନି ଲାଗ୍ବାର୍ ଆର୍ ଜର୍ ଆନୁଛେ, ମୋର୍ ପୁରା ଦିହି ମୁହଁ ପୁରା ହେଇଯାଉଛେ। ଦେଖ ତ, ମୋର୍ ପୁଅ ପୁରା ସେନୁ କରି କାନ୍ଦଲା ଯେ ହଷ୍ଟେଲରେ ପୁରା।